ହେ ଏଭ୍ରିୱାନ୍, ଏନ୍ତା କାଣା ହେଲା ଯେ ଆଜ୍ ATMରୁ ପଇସା ନି ବାହାରଲା? ତ ଭିଡ଼ିଓକେ ଏଣ୍ଡ ତକ୍ ଦେଖ, ସବୁ ଜାନିଯିବ। ଆଉ ଗୁଟେ ମୁଇଁ ଭିଡ଼ିଓଟେ ବି ଏଡ୍ କରବି, ଯେନେ କି ଦେଖବ, ଲୋକମାନଙ୍କର ସିଭିକ୍ ସେନ୍ସ ଦେଖବ। ଯେନ୍ମାନେ ପଢ଼ା ଲିଖା ବି ଅଛନ୍, ସେମାନେ ବି ଏନ୍ତା ଗବାର୍ ପନ୍ତି କରୁଛନ୍। ମତଲବ ଛାଡ଼, କାଏଁ ହିଁ କହେବି ସେମାନଙ୍କର କଥା। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖ, କାଣା ସେ ଜିନିଷଟା। ଆଉ ଇଟା ଦେଖ, ମୁଇଁ ଅଫିସ୍ ପହଞ୍ଚି ଯାଇଥିଲି ଆଉ ଲେଖା ପଢ଼ା କରିଦେଲି। କାଲିଟା ଯେନ୍ ମୁଇଁ ମେଡ଼ିକାଲ ଯାଇଥିଲି, ଲେଖି ଲୁଖା ନିଥିଲି ବୋଲେ ସେଟା ଫାର୍ଷ୍ଟ କ୍ଲିୟର କରିଦେଲି। ଆଉ ଆଜ୍ ତ ଦୁଇଟା ଆକାଉଣ୍ଟସ୍ ଆଉ ଗୁଟେ ଇନ୍ସୁରାନ୍ସ କଲି ନୂଆଟା, କଷ୍ଟମର ଆସିଥିଲେ। ଆଉ GDS ମାନେ ଯଦି ମୋର୍ ଭିଡ଼ିଓସ୍ ଦେଖୁଛ, ତମେ ମାନେ ବି କମେଣ୍ଟ କର କି ତମର୍ ଆଡ଼େ ଏନ୍ତା ପ୍ରେସର ଦଉଛନ୍ କି ନି ଦେବାର୍, ଏନ୍ତା ଟାର୍ଗେଟ୍ ମିଲୁଛି କି ନି ମିଲବାର୍। ଆମର୍ ଆଡ଼େ ତ ବହୁତ ଟାର୍ଗେଟ୍ ଦଉଛନ୍, ଫାଇନାନ୍ସିଆଲ ଇୟର ଏଣ୍ଡିଂ ଏ ବୋଲିକରି ଏତ୍କିଟା ଖାତା ଖୋଲ, ସେତ୍କିଟା ଖାତା ଖୋଲ କହିକରି। ଆଉ ଏଇଟା ବସିଥିଲି ଟିକେ ଟାଇମ୍ କି ସେ ମାଛିଟା ଭୁନ୍ ଭୁନେଇ ଯାଉଥିଲା ମୋର୍ କପାଲେ ଆସିକରି। ଆଉ ଏଇଟା ଜଣେ ଆସିଥିଲେ, ତାଙ୍କର୍ ପାର୍ସଲ୍ ଗୁଟେ ନେବାର ଥିଲା, ତାଙ୍କର୍ ପାର୍ସଲ୍ ଦେଲି। ଆଉ ଯେନ୍ଟା ଥିଲା ମୋର୍ ଲେଖା ପଢ଼ା ଥିଲା, ଆଜିର୍ କାମ୍ର ସବୁ ମୁଇଁ ଖାତା ପତର୍ ଓକେ କରିଦେଲି, କାଏଁଯେ ମୁଇଁ ପେଣ୍ଡିଂ ରଖବାର୍ ଲାଗି ମତେ ପସନ୍ଦ ନି ଲାଗେ। ଟିକେ ବି ପେଣ୍ଡିଂ ରଖବ ତ ସେଟା ଗୁଟେ ପ୍ରେସର ବନିଯାଏ, ସେ କେଭେ ଲେଖ୍ବି, କେଭେ ଲେଖ୍ବି କହିକରି। ହେଥିଲାଗି ମୁଇଁ ଯେବେଟା ଯେବେ ହିଁ ମତଲବ କ୍ଲିୟର କରିଦେଲି। ମୋର୍ ଅଫିସ୍ କାମ୍ ସାରଲି ଆଉ ଇଟା ବାହାରି ଯାଇଥିଲି ମୁଇଁ ATM ଯିବାର୍ ଲାଗି, କାଏଁଯେ କି ମୋର୍ନେ କ୍ୟାସ୍ ସରି ଯାଇଥିଲା। ବେଲେ ଯେତେବେଲେ କ୍ୟାସ୍ ୱିଡ୍ର କରବାର୍ ଲାଗି ଯାଇଥିଲି ATMରେ ବି କ୍ୟାସ୍ ନି ଥିଲା। ମତଲବ ଭାବ, ଏତେ ଅନଲକି ଥିଲି ଆଜ୍। ମୁଇଁ କେଭେ ନି ଯାଏ ATM କି ଯେଭେ ଯିସି ଏନ୍ତା ହିଁ ହେସି ମୋର୍ ସାଙ୍ଗେ। ଆଉ ଦେଖ, ସିଭିକ୍ ସେନ୍ସ ଦେଖ ଲୋକମାନଙ୍କର, ଯେନ୍ମାନେ ପଢ଼ା ଲିଖା ଆଁଚ୍, ସେମାନେ ବି ଏନ୍ତା ଗୁଟେ ଗୁଟେ ହରକତ କରୁଛନ୍। ଇଟା ଦେଖ, ଥୁକବାର୍ କାଏଁ ଦରକାର? ମତଲବ ଛାଡ଼, କାଏଁ ହିଁ କହେବି। ଆଉ ଆଜିର୍ ଭିଡ଼ିଓ ମୋର୍ କେନ୍ତା ଲାଗଲା ଯେ ଲାଇକ୍, ସେୟାର ଆଉ ଫଲୋ ଟେ କରବ, ହେଲା।